2-4 ଦିନ ତଲେ ଗୁଟେ ମୁଇଁ ଭିଡ଼ିଓ ବି ବନେଇଥିଲି, ଆଉ ସେ ଭିଡ଼ିଓରେ ବି ମୁଇଁ ଆପଣମାନକେ କହିଥିଲି ଯେ ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କ ଖୁଲନ୍, ଆପଣକେ ସୁଭଦ୍ରା ପଇସା ଠାନୁ ଆରମ୍ଭ କରି କରି ଯେତ୍କି ବି ଗଭର୍ନମେଣ୍ଟର ପଇସା ଆପଣମାନକେ ମିଲବା ବୋଲିକରି। ଆପଣମାନଙ୍କର ବହୁତ ସାରା କମେଣ୍ଟ ହଉଛେ, ଭାଇ ଆପଣ ଆଗଲି କହୁଥିଲେ ଯେ ପୋଷ୍ଟ ଅଫିସରେ ଖୁଲ ବୋଲିକରି, ଏବେ ଇହାଦେ କାଁ ଯେ କହୁଛନ୍ ଆମର ଇ ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କ ଖୁଲବା ଲାଗି ବୋଲି ଆପଣମାନେ ଯେନ୍ କମେଣ୍ଟ କରୁଛନ୍, ତାର୍ ଆନ୍ସର୍ ବି ମୁଇଁ ଆପଣକେ ଭିଡ଼ିଓ ମାଧ୍ୟମରେ କହିଦେବି ଆଜ୍ଞା। ଆର୍ ଗୁଟେ କଥା ଆପଣଙ୍କର ପ୍ରଶ୍ନ ରହୁଛେ, ଆମେ ଯେତେବେଲେ ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କ ଖୁଲୁଛୁଁ, ସେ ଟାଇମ୍ରେ ଆମକେ ଆମେ ଯେତେବେଲେ ପେମେଣ୍ଟ କରୁଛୁଁ, ପେମେଣ୍ଟ ନାଇଁ ହଉଛେ ବୋଲିକରି, ତାର୍ ସଲ୍ୟୁସନ୍ ବି ଅଛେ ଆଜ୍ଞା। ଆର୍ ଆପଣ ନିଜର ମୋବାଇଲରେ ହିଁ ଆପଣ ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କ ଆକାଉଣ୍ଟ ଖୁଲି ପାରବେ। ତ ଆପଣମାନେ ଜାଣିଥିବେ, 2-4 ଦିନ ତଲେ ଯେନ୍ ନ୍ୟୁଜ୍ ମାନେ ଆସୁଛେ, ଆଜିକାଲି ଲୋକମାନେ କାଏଁ କରୁଛନ୍, ଗେମ୍ ମାନେ ଖେଲୁଛନ୍। ସେ ଗେମ୍ ମାନେ ଖେଲିକରି ପଇସା ପତର୍ ମାନେ ଉଠଉଛନ୍। ଉଠେଇ କରି ଆମର୍ ଯେନ୍ ଦୁକାନୀ ମାନେ, ଦୁକାନ ଆଜ୍ଞା ମାନେ ଦୁକାନ ଦେଇଛନ୍, ତ ସେମନକେ ସେମାନେ ଯଦି ପେମେଣ୍ଟ କରୁଛନ୍ ବୋଇଲେ ଆପଣମାନଙ୍କର ତାଙ୍କର ଆକାଉଣ୍ଟ ମାନେ ହ୍ୟାକ୍ ହଉଛେ। ସାଫ୍ ସାଫ୍ ଯଦି କଥା ହେମି ବୋଇଲେ ଆପଣ ଜଣେ ଲୋକରୁ, ଆପଣ ତ ନାଇଁ ଜାନନ୍ ଆଜିକାଲି କିଏ କେନ୍ ଟାଇପ୍ର ଗେମ୍ ଖେଲିକରି ପଇସା ଉଠଉଛେ ବୋଲି। ସେ ଗେମ୍ ଖେଲବା ଲୋକ୍ ପଇସା ପତର୍ ଉଠାବା ସେ ପଇସା, ଆର୍ ଆପଣଙ୍କର ଆକାଉଣ୍ଟ ଯଦି ପଇସା ପଠେଇଦେବା, ଆପଣ ଆକାଉଣ୍ଟ ବି ଫ୍ରି ଯାବା। ତ ସେଥିଲାଗି ସେପାରେଟ୍ ଗୁଟେ ଆପଣ ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କ ଖୋଲିଥିବେ ବୋଇଲେ ଆପଣ ଆକାଉଣ୍ଟ ଫ୍ରିଜ୍ ହେଲେ ବି ଆପଣ କୌଣସି ଅସୁବିଧା ନାଇଁ ହୁଏ। ଯଦି ଆପଣମାନେ ଦୁକାନ ଦେଇଛନ୍ ଆରୁ QR code ନେ ପେମେଣ୍ଟ ଛିନୁଛନ୍, ଫୋନ୍ପେ ନେ ରିସିଭ୍ କରୁଛନ୍, ଆପଣ ଆକାଉଣ୍ଟ ଯଦି ଫ୍ରିଜ୍ ହେଲା ମେନ୍ ଆକାଉଣ୍ଟ ବୋଇଲେ ଆପଣଙ୍କର ଅବସ୍ଥା କେନ୍ତା ହେବା? ତ ସେଥିଲାଗି ମୁଇଁ ଆପଣକେ ଯେକୌଣସି ଭିଡ଼ିଓ କରବା ଆଗରୁ ସବୁ ଜିନିଷ୍କେ ବୁଝି ବିଚାରି କରି ଏକା ଭିଡ଼ିଓଟା ପ୍ରୋଭାଇଡ଼ କରସିଁ ଆଜ୍ଞା। ଆର୍ ଗୁଟେ କଥା ମନେ ରଖନ୍, ଯେତେବେଲେ ଆପଣମାନେ ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କ ଆକାଉଣ୍ଟଟା ଖୋଲୁଛନ୍ ଆଜ୍ଞା, ଆପଣଙ୍କର ନମ୍ବର, ଯେନ୍ ନମ୍ବରରେ ଆପଣମାନେ ଥରେ ଫୋନ୍ପେ କରିଥିଲେ, ତ ସେ ନମ୍ବରରେ ହିଁ ଆପଣମାନେ ଖୋଲବେ ବୋଇଲେ ଆପଣ ପେମେଣ୍ଟଟା ଜଲ୍ଦି କରିପାରବେ। ଆର୍ ଇନେ କାଏଁଥି ଲାଗି ଖୋଲବା କଥା? ଆଜିକାଲି ସେପାରେଟ୍ ଗୁଟେ ଏକ୍ସଟ୍ରା ଗୁଟେ ଆକାଉଣ୍ଟ ରଖବା କଥା। ଆଉ ଯେନ୍ଟା ମେନ୍ ଆକାଉଣ୍ଟ ହଉଛେ, ସେ ଜାଗାରେ ଆପଣ କାଏଁ କରବେ, ଦୁକାନ ମାନକେ QR code ଭୁଲରେ ବି ନାଇଁ ଛାପବେ। ଆଜିକାଲି କାଁ କାଁ ଯେ ନାଇଁ ଛାପବେ ବୋଲି କହୁଛେଁ ନା, ଏବେ ଯେନ୍ ଗଭର୍ନମେଣ୍ଟ ନିୟମ କରିଛନ୍, ଆପଣ ଯଦି ପେମେଣ୍ଟ କରିଦଉଛନ୍, ଜଣେ ଲୋକ୍ ଯଦି ଅଲଗା ଜାଗାନୁ ପଇସା ଉଠେଇ କରି ଯଦି ଆପଣକେ ପେମେଣ୍ଟ କରୁଛେ ଗେମ୍ ଫେମ୍ ଖେଲିକରି, ଆପଣ ଆକାଉଣ୍ଟ ଫ୍ରିଜ୍ ହେଲା। ମେନ୍ ଆକାଉଣ୍ଟ ଯଦି ଫ୍ରିଜ୍ ହେଲା ବୋଇଲେ ଆପଣ କେନ୍ତା କରବେ? ଆପଣ ଅବସ୍ଥା ଢିଲା ହେବା। ଯଦି ଏନ୍ତା ନର୍ମାଲ ଆକାଉଣ୍ଟଟେ ଯଦି ଖୋଲିଥିବେ ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କର ବୋଇଲେ, ଏ ଆକାଉଣ୍ଟ ଯଦି କାଏଁ ହେଲେ ବି ଆପଣଙ୍କୁ କୌଣସି ଅସୁବିଧା ଫରକ ନାଇଁ ପଡ଼େ। ତ ସେଥିଲାଗି ଯେତ୍କି ବି ଆମର ଦୁକାନୀ ଭାଇମାନେ ଅଛନ୍, ସେମାନେ ସମସ୍ତେ ଗୁଟେ ଗୁଟେ କରିଛନ୍ ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କ। ଆର୍ ପ୍ରାୟତଃ ମୁଇଁ ବି ସେ କାମ କରିଛେଁ, କାଁ ଯେ ଏନ ତେନ ପଇସା ପତର୍ ମାନେ ଯେନ୍ ଆସୁଥିସି, ତ ସେ ପଇସାକେ ଆମେ ସେଫ୍ଟି ହିସାବେ ରଖିପାରସୁଁ। ଆର୍ ନିଜର ଆମର ଆକାଉଣ୍ଟ ହେଲେ ବି କିଛି ଫରକ ନାଇଁ ପଡ଼େ ଆମକେ, ଆମର ମେନ୍ ଆକାଉଣ୍ଟ ତ ବଞ୍ଚିଗଲା ନା ଆଜ୍ଞା। ତ ସେଥିଲାଗି ଆମେ ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କ ଆକାଉଣ୍ଟ ଖୋଲବା କଥା। ଆର୍ ସୁଭଦ୍ରା ଠାନୁ ଆରମ୍ଭ କରି ସବୁ ଯୋଜନାର ପଇସା ଆପଣକେ ଫଟାଫଟ ଆଗଲି ଆଇସି, ଯେନ୍ଟାକି ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କ ଆଉ ଗୋଟେ ହେଲା ଇଣ୍ଡିଆନ୍ ପୋଷ୍ଟ ଅଫିସ୍। ଆପଣମାନକେ ମୁଇଁ କହି ରଖୁଛେ, ଆପଣଙ୍କର ଯଦି ଇଣ୍ଡିଆନ୍ ପୋଷ୍ଟ ଅଫିସରେ ଯଦି ଖାତା ଅଛେ ବୋଇଲେ ଆପଣ ନାଇଁ ଖୋଲଲେ ବି ଚଲବା, କିଛି ଫରକ ନାଇଁ ପଡ଼େ। କିନ୍ତୁ ଯେନ୍ମାନଙ୍କର ନାଇଁ ନା ବୋଇଲେ ନିହାତି ଆପଣ ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କ ଗୋଟେ ଡବଲ୍ ଖୋଲିଦେବା କଥା। ଆଉ ଯେନ୍ମାନେ ଦୁକାନୀ ଆଜ୍ଞା ଅଛନ୍ କିମ୍ବା ଯେନ୍ମାନେ ଅନଲାଇନ୍ ସେଣ୍ଟର ଖୋଲିଛନ୍, ସେ ଆଜ୍ଞାମାନକେ ମୁଇଁ ଅନୁରୋଧ କରୁଛେ, ଆପଣମାନେ ନିହାତି ଗୋଟେ ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କ ଆକାଉଣ୍ଟ ଖୋଲନ୍ ଆଜ୍ଞା। କାଁ ଯେ ଦିନକେ ଦିନ ଯୁଗ ଯେନ୍ତା ହଉଛେ, ଆପଣକେ ନିହାତି ଏସବୁ କରବା କଥା। ଆସନ୍, ମୁଇଁ ବତେଇ ଦଉଛେ ଷ୍ଟେପ୍ ବାଇ ଷ୍ଟେପ୍, ଆପଣ ନିଜର ମୋବାଇଲରେ ହିଁ ଖୋଲି ପାରବେ। ତାର ଲିଙ୍କଟା ମୁଇଁ ଡିସ୍କ୍ରିପ୍ସନରେ ଦେଇ ଦେଇଛେ, ଆଉ ଆପଣକେ ଷ୍ଟେପ୍ ବାଇ ଷ୍ଟେପ୍ ବତେଇ ଦଉଛେ, ଆପଣମାନେ ଧ୍ୟାନ ଦେଇକରି ଦେଖନ୍, ଖୋଲନ୍ ଆଜ୍ଞା ଆକାଉଣ୍ଟ। ତାର ଲିଙ୍କଟା ମୁଇଁ ଡିସ୍କ୍ରିପ୍ସନରେ ଦେଇ ଦେଇଛେ, ଯାଇକରି ଆପଣ ସେ ଲିଙ୍କକେ କ୍ଲିକ୍ କରୁଛନ୍ ବୋଇଲେ ଇ ଭଳିଆ ଏୟାରଟେଲ୍ ଆପ୍ଟା ଆସିଯିବା। ଆସଲା ପରେ କାଏଁ କରବେ, ଇନେ ଆପଣଙ୍କର ଦେଖନ୍, ଆପଣଙ୍କର ମୋବାଇଲ ନମ୍ବରଟା ଇ ଜାଗାରେ ଆପଣମାନେ ଏଣ୍ଟର କରିଦେବେ, ଆଉ ଯେନ୍ ନମ୍ବରଟା ଏଣ୍ଟର କରବେ ସେ ନମ୍ବର ଗୋଟେ OTP ଯିବା, ସେ OTPଟା ଇନେ ଭରିଦେବେ ଆଜ୍ଞା। ଭରି ସାରଲା ପରେ କାଏଁ ହେବା ନା, ଆପଣଙ୍କର ଇ ଭଳିଆ ଏଲାଉ ଅପସନ୍ ଆସବା, ତ ଆପଣମାନେ ଏଟାକେ ଏଲାଉ ଅପସନରେ ଏଲାଉ କରିଦେବେ। ଅପସନରେ ଏଲାଉ କଲା ପରେ ଦେଖନ୍, ଆପଣକେ ଗୋଟେ ଆସବା, ଯେନ୍ଟା କି ଏର୍ନିଂ ଦଉଛେ, ଇଣ୍ଟରେଷ୍ଟ ଦଉଛେ, 6.5% ଆପଣଙ୍କର ଇଣ୍ଟରେଷ୍ଟ ରହେବା, ଯେନ୍ଟା କି ସେଭିଂ ଆକାଉଣ୍ଟ, ନର୍ମାଲ ଆକାଉଣ୍ଟ ଯଦି ଖୋଲୁଛନ୍ ବୋଇଲେ। ଇନେ ଆପଣକେ ସାଫ ସାଫ କୁହାଯାଉଛେ, ଓପନ୍ ଆକାଉଣ୍ଟ ଦେଇଛେ। ତ ଇନେ ଆପଣମାନେ ସିଲେକ୍ଟ କରବେ, ଯେନ୍ଟା କି ଆପଣ ଆକାଉଣ୍ଟଟେ ଓପନ୍ କରିପାରବେ ଆଜ୍ଞା। କରିସାରଲା ପରେ ଦେଖନ୍, ଆପଣକେ କହେବା ପହେଲା ଆପଣଙ୍କର ପାନ୍ କାର୍ଡ଼, ଇନେ ଆପଣଙ୍କର ପାନ୍ ନମ୍ବର ଦେବେ, ତାପରେ ଇନେ ଆଧାର ନମ୍ବର, ଯେନ୍ ଆପଣଙ୍କର ଆଧାର କାର୍ଡ଼ ଅଛେ, ସେ ଆଧାର ନମ୍ବରଟା ଦେବେ, ତାପରେ ଟିକ୍ ଚିହ୍ନାଟେ ଇନେ ଆପଣମାନେ ମାରିଦେବେ ଆଜ୍ଞା। ଟିକ୍ ଚିହ୍ନାଟେ ମାରି ଦେଇ ସାରଲା ପରେ କାଏଁ କରବେ, ଓପନ୍ ମାଇ ଆକାଉଣ୍ଟ ନାଉ ଦେଇଛେ, ଇନେ ଆପଣମାନେ ସିଲେକ୍ଟ କରିଦେବେ ଆଜ୍ଞା। ସିଲେକ୍ଟ କଲା ପରେ ଦେଖନ୍, ଇନେ ଆପଣକେ ଫେସ୍ KYC ମାଙ୍ଗବା। ଇ ଫେସ୍ KYC ମାଙ୍ଗଲା ପରେ ଆପଣ କାଏଁ କରବେ ନା, ଆପଣଙ୍କର ଆଧାର କାର୍ଡ଼ ଯେନ୍ ଅଛେ, ଯେନ୍ ଆଧାର କାର୍ଡ଼ ସଙ୍ଗେ ଯେନ୍ ନମ୍ବର ଲିଙ୍କ୍ ଅଛେ, ସେନେ ଗୋଟେ OTP ଯାଇସି, ନାଇଁ ଦେଲେ ବି କିଛି ଅସୁବିଧା ନାଇଁ ହୁଏ। କିନ୍ତୁ ଇନେ ଆପଣକେ ଫେସ୍ KYC କରା ପଡ଼ବା। ଫେସ୍ KYC କରବା ଲାଗି ହେଲେ ଆପଣକେ ପ୍ଲେ ଷ୍ଟୋରକେ ଆସବାକେ ପଡ଼ବା ଆଜ୍ଞା। ଆସନ୍, ମୁଇଁ କହି ଦଉଛେ। ଆପଣକେ ପ୍ଲେ ଷ୍ଟୋରକେ ଆସଲା ପରେ କାଏଁ କରବେ ନା, ଆଧାର ଫେସ୍ RD ବୋଲିକରି ସର୍ଚ୍ଚ କରବେ। ସର୍ଚ୍ଚ କଲା ପରେ ଦେଖନ୍, ଇ ଭଳିଆ ଯେନ୍ ଆପ୍ଟା ରହେବା, ଆଧାର ଫେସ୍ RDଟା ଇ ଭଳିଆ ଆପଣଙ୍କର ଆସବା। ଇ ଆପ୍ଟା କେତେବେଲେ ବି ଓପନ୍ ନାଇଁ ହୁଏ ଆଜ୍ଞା। ଇଟା ଯେତେବେଲେ ଆପଣମାନେ ଡାଉନଲୋଡ୍ କରବେ, ଆପଣଙ୍କର ଅନଇନଷ୍ଟଲ୍ ଇ ଟାଇପ୍ର ଲେଖବା। ତ ଇଟାକେ ଆପଣମାନେ ଖାଲି କିଛି କରବାର ନାଇଁ ନା, ଏତ୍କି ଖାଲି କରିଦଉଛନ୍, ବାସ୍, ଇ ଆପ୍ଟା ଓପନ୍ ନାଇଁ ହୁଏ, ଖାଲି ନର୍ମାଲ ଇ ହିସାବେ ରହେବା। ଇ କଥା ଗୁଟେ ବି ଆପଣ ଧ୍ୟାନ ଦେଇକରି ଶୁଣନ୍ ଆଜ୍ଞା, ନାଇଁ ହେଲେ ଆପଣମାନେ କହେବେ, ଯେ ଇ ଫେସ୍ ଆଧାର ଆଇଡିଟା ଓପନ୍ ନାଇଁ ହଉଛେ ବୋଲି। ତ ଯେନ୍ ମାନେ ଅନଲାଇନ୍ କରିଛନ୍, ଯେନ୍ ଆମର CSC centre ଆଜ୍ଞା ମାନେ ନିହାତି ଭାବରେ ବୁଝି ପାରିଛନ୍। ଆଉ ଯେନ୍ ଆଜ୍ଞା ନର୍ମାଲ୍ ଲୋକମାନେ ରହୁଛନ୍, ଯେନ୍ ମାନେ କି ଜାଣି ନାଇଁ ପାରବା, ଆମର ଗାଁ ଗହଲି ଲୋକ୍, ତ ସେ ଆଜ୍ଞା ମାନେ କହି ରଖୁଛେଁ, ଇ ଆପଟା କିଛି କରବାର୍ ନାଇଁ ପଡ଼େ, ଖାଲି ଏତ୍କି ଖାଲି କରିଦେଇଥିବେ ଆଜ୍ଞା। ତାପରେ କାଁ କରବେ ନା, ଆପଣଙ୍କର ଫେସ୍ KYC ଯେନ୍ଟା କି ଆପଣଙ୍କର ଦେବେ। ଫେସ୍ KYC ଦେଲା ପିଲରେ ଆପଣ ଟିକେ ନୀଲି କଲର୍ ହେବା, ଯେନ୍ତା ପ୍ରଧାନମନ୍ତ୍ରୀ ଆବାସ ଘର ଆପ୍ଲାଏ କଲା ବେଲେ ଯେନ୍ତା ଥିଲା ଆପଣଙ୍କର କରୁଥିଲେ KYC, ଠିକ୍ ସେ ଭଳିଆ ଏଇଟା ବି ଏନ୍ତା ଆପଣ KYC କରିଦେବେ। ଆପଣଙ୍କର ଇ ଭଳିଆ ମୋବାଇଲରେ ଆସବା, କମ୍ପ୍ଲିଟ୍ ଆକାଉଣ୍ଟ ଆକ୍ଟିଭେସନ୍ ଲେଖବା, ଯେନ୍ଟା କି ଆପଣ ଫେସ୍ KYC କଲା ପରେ ଆପଣଙ୍କର ଇ ଭଳିଆ ପଲେଇ ଆସବା, ଯେନ୍ଟା କି ଆପଣ ଆରାମସେ ଦେଖିବା ଲାଗି ପାଇପାରବେ। ତାପରେ ଦେଖନ୍, ଇନେ ଆପଣକେ କହେବା, ଇନେ ଆପଣର ଡିଜି ଲକରଟା ଓପନ୍ ହେଇଯିବା। ତ ଡିଜି ଲକର ଯେତେବେଲେ ଆପଣମାନେ ଓପନ୍ କରୁଛନ୍, ଆପଣ ମୋବାଇଲ ନମ୍ବର, ୟୁଜର, ଏନ୍ତା ବହୁତ ଗୁଡ଼େ ଦେଇଛେ। ତ ଏଇ ଭିତରୁ ଆପଣ ଗୁଟେ ଜିନିଷ ହିଁ ସିଲେକ୍ଟ କରବେ, ଅଦର ଆଇଡି ହିଁ ସିଲେକ୍ଟ କରବେ। ଅଦର ଆଇଡିରେ ଯେତେବେଲେ ସିଲେକ୍ଟ କରୁଛନ୍, ଏନେ ଆପଣଙ୍କୁ ବହୁତ ପ୍ରକାର ଅପସନ୍ ଦେଖାବା। ତ ଆଜିକାଲି ସମସ୍ତଙ୍କ ପାଖେ ଆଧାର କାର୍ଡ଼ ଅଛେ, ତେଣୁକରି ଇନେ ଆଧାର କାର୍ଡ଼ ହିଁ ଆପଣ ସିଲେକ୍ଟ କରବେ। ସିଲେକ୍ଟ କରି ସାରିଲା ପରେ ଇନେ କାଁ କରବେ ନା, ଆପଣଙ୍କର ଆଧାର ନମ୍ବର ଦେବେ। ଆଧାର ନମ୍ବର ଦେଇ ସାରିଲା ପରେ ଦେଖନ୍, ଇନେ ଯେନ୍ଟା କି ଆପଣ ଟିକ୍ ଚିହ୍ନାଟେ ଗୁଟେ ମାରିଦେବେ। ତାପରେ ସାଇନ୍ ଇନ୍ ଅପସନ୍ରେ ସାଇନ୍ ଇନ୍ କରିଦେବେ। ଆଧାର କାର୍ଡ଼ ସହ ଯେନ୍ ନମ୍ବରଟେ ଲିଙ୍କ୍ ଥିବା, ସେ ନମ୍ବରକେ ଗୁଟେ OTP ଯିବା। OTPଟା ଇନେ ଆପଣମାନେ ସେ OTPଟା ଭରିଦେବେ ଆର୍ ସାଇନ୍ ଇନ୍ ଅପସନ୍ରେ ଆପଣମାନେ ସାଇନ୍ ଇନ୍ କରିଦେବେ ଆଜ୍ଞା। OTP ଭରି ଦେଇ ସାରିଲା ପରେ ଦେଖନ୍, ଇନେ ଆପଣକେ ଲେଖବା ଇସ୍ୟୁ ଡକୁମେଣ୍ଟ ଆଧାର ଲେଖିଛେ। ଏଟା ମାନେ ସବୁ ଡିଟେଲଟା ଆପଣଙ୍କର ଗୁଟେ ଗୁଟେ ସବୁ ଡିଟେଲ ଦେଖାବା। ତ ଇ ଜାଗାରେ ଆପଣ କାଁ କରବେ, ଇ ଯେନ୍ ବକ୍ସ ଦଉଛେ, ଇ ବକ୍ସକେ ଆପଣ ଟିକ୍ ଚିହ୍ନାଟେ ମାରିଦେବେ ଆଜ୍ଞା। ବକ୍ସରେ ଟିକ୍ ଚିହ୍ନା ନାଇଁ ମାରବେ ବୋଲେ ଟୋଟାଲ ନାଇଁ ହୁଏ। ତ ଇ ବକ୍ସରେ ହିଁ ଆପଣମାନେ ଟିକ୍ ଚିହ୍ନାଟେ, ଇ ଯେନ୍ ବକ୍ସରେ ଆପଣମାନେ ଟିକ୍ ଚିହ୍ନାଟେ ମାରିଦେବେ, ବାସ୍ ଏତ୍କି କରିଦେବେ। ତାପରେ ଆଗକେ ଆପଣମାନେ ବଢ଼ବେ ଆଜ୍ଞା। ତାପରେ ଦେଖନ୍, ଆପଣ ତଲକେ ଟିକେ ସ୍କ୍ରୋଲ୍ କରବେ। ସ୍କ୍ରୋଲ୍ କଲା ପରେ କାଁ କରବେ, ଇନେ ଅଲ୍ we option ଦେଇଛେ, ଅଲ୍ we ଅପସନ୍ରେ ଆପଣମାନେ ଅଲ୍ we କରିଦେବେ ଆଜ୍ଞା। ପରେ ଆପଣଙ୍କର ଇ ଭଳିଆ ହେବା, ଡିଜି ଲକର ଲେଖବା, ଯେନ୍ଟା କି ପ୍ରୋସେସିଂ ରହେବା। ଆପଣ ଟିକେ ମିନିଟେ ଖଣେ ଆପଣମାନେ ୱେଟ୍ କରବେ। ତାପରେ ଆପଣଙ୍କର ଇ ଭଳିଆ ପଲେଇ ଆସବା, କମ୍ପ୍ଲିଟ୍ ଆକାଉଣ୍ଟ ଆକ୍ଟିଭେସନ୍ ଲେଖବା। ତ ଇ ଭଳିଆ ଆପଣଙ୍କର ଆସିଯିବା, ଯେନ୍ଟା କି ଆପଣମାନେ ଆକାଉଣ୍ଟ ଓପନିଂ କରୁଛନ୍, ଆପଣଙ୍କର କମ୍ପ୍ଲିଟ୍ ହେଇଯିବା ଆଜ୍ଞା ଇ ଜାଗାନେ। କାଁ କରବେ, ତଲେ ଗୁଟେ ଅପସନ୍ ଦଉଛେ କଣ୍ଟିନ୍ୟୁ, ତ କଣ୍ଟିନ୍ୟୁ ଅପସନ୍ରେ ହିଁ ଆପଣମାନେ କଣ୍ଟିନ୍ୟୁ କରିଦେବେ। ଦେଖନ୍, ଆପଣ ଯେନ୍ ଆଧାର କାର୍ଡ଼ ସହ ଯେନ୍ ଦେଇଥିଲେ, ଅପଡେଟ୍ କରିଥିଲେ, ସେ ଯେନ୍ ଆଡ୍ରେସଟା ଅଟୋମେଟିକ୍ ସେ ଆଡ୍ରେସଟା ପଲେଇ ଆସବା। ତାପରେ ଏଡିଟ୍ ଫାଦର ନେମ୍, ଆପଣଙ୍କର ବାପାର ନାମଟା ଇନେ ଆପଣମାନେ ଏଣ୍ଟର କରବେ। ତାପରେ ସେଭ୍ ଅପସନ୍ରେ ଆପଣମାନେ ସେଭ୍ କରିଦେବେ ଆଜ୍ଞା। ବାସ୍, ଏତ୍କି କରିଦେଲେ ହେଇଯିବା। ସେଭ୍ କରିଦେଇ ସାରିଲା ପରେ ଆପଣ ଟିକ୍ ଚିହ୍ନାଟେ ଏଇ ଜାଗାରେ ମାରିଦେବେ ଆର୍ ଓକେ ଅପସନ୍ରେ ଆପଣମାନେ ଓକେ କରିଦେବେ। ଟିକ୍ ଚିହ୍ନା ମାରଲା ପରେ ଇନେ ଯେନ୍ ପ୍ରୋସିଡ୍ ଦଉଛେ, ତ ଇ ପ୍ରୋସିଡ୍ ଅପସନ୍ରେ ଆପଣମାନେ ପ୍ରୋସିଡ୍ ମାରିଦେଲେ ଆରାମସେ ଆପଣଙ୍କର ହେଇଯାଉଛେ। ତାପରେ ଦେଖନ୍, ଆପଣଙ୍କର ଇ ଭଳିଆ ଗୋଟେ ଆସବା, ସେଟ୍ ଏମ୍ପିନ୍। ସେଟ୍ ଏମ୍ପିନ୍ ବୋଲେ କାଣା? ଆପଣଙ୍କର ଲେଖା ହଉଛେ ଚାରଟା ନମ୍ବର, ଆପଣକେ ଏଇ ଜାଗାରେ ଚାରଟା ନମ୍ବର ଭରବେ। ଚାରଟା ନମ୍ବର ବୋଲେ ବୁଝି ନାଇଁ ପାରୁଥିବେ ଆପଣମାନେ ନା, ଆପଣମାନେ ଯେନ୍ ATM card ବନାଲା ବେଲେ ଯେନ୍ ପିନ୍ ନମ୍ବର ବନାସ, ଠିକ୍ ସେ ଭଳିଆ ଆପଣକେ ଉଦାହରଣ ସ୍ୱରୂପ 1 2 3 4 ଦିଛେ କିମ୍ବା 2 2 2 ଚାରଟା 2, ମାନେ ଚାରଟା ନମ୍ବର ଉପରେ ଲେଖବେ। ଆର୍ ଉପରେ ଯେନ୍ ନମ୍ବର ରଖିଥିବେ, ତଲେ ବି ସେ ନମ୍ବର ରଖିଥିବେ। କାଁ ଯେ ବୋଇଲେ ଇ ନମ୍ବରଟା ଆପଣମାନେ ଘୁଷି ରଖିଥିବେ। ଆପଣ ଇନେ ଯେନ୍ ପହଲା ଉପରେ ଯେନ୍ ପାସୱାର୍ଡଟା ବନେଇଥିବେ, ତଲେ ବି ସେ ସେମ୍ ପାସୱାର୍ଡ ଆପଣଙ୍କର ଏମ୍ପିନ୍ ବନାବେ। ଆର୍ ଇ ଏମ୍ପିନ୍ଟା ଆପଣମାନେ ଯେତେବେଲେ ପେମେଣ୍ଟ କରୁଛନ୍, ଯେତେବେଲେ ୱିଡ୍ରାଲ୍ କରୁଛନ୍, ଯେତେବେଲେ ଫୋନ୍ପେଟା ବ୍ୟବହାର କରବେ, ସେ ସମୟରେ ଆପଣ ଇ ଏମ୍ପିନ୍ଟା ବହୁତ କାମ ଦେବା ଆଜ୍ଞା। ଇ କଥା ଗୋଟେ ମନେ ରଖିଥନ୍। ଇ ଭଳିଆ ସେମ୍ କରବେ। ସେମ୍ କରିଦେଇ ସାରିଲା ପରେ ତଲକେ ଟିକେ ସ୍କ୍ରୋଲ୍ କରବେ, କ୍ରିଏଟ୍ ନାଉ ଅପସନ୍ରେ ଆପଣମାନେ ସିଲେକ୍ଟ କରି ଆପଣମାନେ କ୍ରିଏଟ୍ କରିଦେବେ ଆଜ୍ଞା। ତାପରେ ଆସଲା ଆପଣଙ୍କର ବର୍ଷକେ କେତେ ଟଙ୍କା ଇନକମ୍ କରୁଛନ୍। ଇନେ ଲେସ୍ ଦେନ୍ 2.5 ଲାଖ୍ରୁ ଆରମ୍ଭ ହେଇଛେ, ତ ଆପଣମାନେ ଯେତ୍କି ଇନକମ୍ କରୁଥିବେ ସେ ହିସାବେ କରବେ। ମିନିମମ୍ ହଉଛେ 2.5 ଲାଖ୍, ଏତ୍କି ଏକା ଆପଣମାନେ ରଖବେ। ତାପରେ ଆପଣ ବାହା ହେଇଛନ୍ ବୋଇଲେ ମ୍ୟାରିଡ୍ କରବେ, ବାହା ଯଦି ନାଇଁ ହେବା ବୋଇଲେ ମ୍ୟାରିଡ୍ ନାଇଁ କରନ୍, ଅଲଗା ଅନମ୍ୟାରିଡ୍ ରଖବେ। ଆପଣ ଯେନ୍ତା ଥିବେ ସେଟା ସିଲେକ୍ଟ କରବେ। ତାପରେ ଅକୁପେସନ୍, ଆପଣ କାଏଁ କାମ କରୁଛନ୍? ଯଦି ଆପଣମାନେ ଏଗ୍ରିକଲଚର କରୁଛନ୍, ଏଗ୍ରିକଲଚର କରବେ, ଯଦି ବିଜନେସ୍ କରୁଛନ୍, ବିଜନେସ୍ କରବେ। ଆପଣ ଯେନ୍ କାମଟା କରୁଛନ୍, ସେ କାମଟା ହିଁ ଲେଖବେ। ଅକୁପେସନ୍ର ଅର୍ଥ ହଉଛେ ଆପଣ କାଏଁ କାମ କରୁଛନ୍। ତାପରେ ଆପଣ ଇମେଲ୍ ଆଇଡି ଦେଲେ ବି ଚଲବା, ନାଇଁ ଦେଲେ ବି ଚଲବା, କିଛି ମ୍ୟାଣ୍ଡେଟରୀ ନାଇଁ ସେ। ତାପରେ ଆଜ୍ଞା ଦେଖୁନ୍, ଇଟା ସବୁ ଠିକ୍ ରହେବା ନା। ତାପରେ ଆପଣ କାଏଁ କରବେ, ତଲେ ଯେନ୍ ଅପସନ୍ ଦେଇଛେ, ଆପଣ ପ୍ରୋସିଡ୍ ଅପସନ୍ରେ ପ୍ରୋସିଡ୍ କରିଦେବେ। ତାପରେ ରହେଲା ଆପଣଙ୍କର ନମିନି ଡିଟେଲ୍। ନମିନି କାକେ ରଖବେ? ଯାର୍ ନାକେ ଆପଣମାନେ, ଆପଣ ଧର ୱାଇଫ୍ରେ ରଖବେ, ଯଦି ପୁଅ ପିଲା ତେବେ ତାହେଲେ ଆପଣମାନେ ୱାଇଫ୍ରେ ରଖିପାରନ୍, କିମ୍ବା ଆପଣର ପୁଅକେ ନମିନି ଯାକେ ରଖବେ, ତାର୍ ନାଁଟା ଇନେ ଲେଖବେ, ତାଙ୍କର ଜନମ ତାରିଖ, ରିଲେସନ୍ ଆପଣ କାଣା ରଖୁଛନ୍। ଯଦି ଆପଣ ସ୍ତ୍ରୀ ନାଁରେ ନମିନି ରଖୁଛନ୍ ବୋଇଲେ ୱାଇଫ୍ ରଖବେ, ଯଦି ପିଲାକେ ଯଦି ନମିନି ରଖୁଛନ୍ ବୋଇଲେ ସନ୍ ରଖବେ, କିମ୍ବା ହଜବେଣ୍ଡକେ ରଖୁଛନ୍ ବୋଇଲେ, ସ୍ୱାମୀକେ ଯଦି ରଖୁଛନ୍ ବୋଇଲେ ହଜବେଣ୍ଡ ରଖବେ, ଆପଣ ଉପରେ ଡିପେଣ୍ଡ କଲା। ତାପରେ ଏତ୍କି କରି ସାରିଲା ପରେ ଆପଣ ପ୍ରୋସିଡ୍ ଅପସନ୍ରେ ପ୍ରୋସିଡ୍ କରିଦେବେ ତଲେ ଆଜ୍ଞା। ପରେ ଆପଣଙ୍କର ଅପସନ୍ ପଲେଇ ଆସବା, ଆପଣକେ ପେମେଣ୍ଟ କରବାର ଅପସନ୍ ପଲେଇ ଆସବା। ଇନେ ଯେନ୍ଟା କି ଆପଣମାନେ ଚାହିଁଲେ 100 ଟଙ୍କାରୁ ମିନିମମ୍ ଆରମ୍ଭ ହେଇଛେ। ତ ଆପଣ 100 ଟଙ୍କା ଦେଇକରି ଆକାଉଣ୍ଟ ଖୋଲି ପାରବେ, 500 ଦେଇକରି କରିପାରବେ, 1000, 2000, ଆପଣ ଉପରେ ନିର୍ଭର କଲା। ତ ଜଣେ ଲୋକ୍ ଦେଖମୁ ବୋଇଲେ 100 ଟଙ୍କାରୁ ବି ଓପନ୍ କରିପାରବା। ତ ଇ ଯେନ୍ 100 ଟଙ୍କାଟା ଆପଣ କେହି ନାଇଁ ଯାଏ, ଇ ଯେନ୍ ପଇସା ଆପଣମାନେ 100 ଟଙ୍କା ପେମେଣ୍ଟ କରବେ, ସେ ପେମେଣ୍ଟଟା ଆପଣଙ୍କର ଆକାଉଣ୍ଟରେ ରହେବା। ଆଉ ସେ ପଇସାକେ ଆପଣମାନେ ୱିଡ୍ରାଲ୍ ବି କରିପାରବେ, କିମ୍ବା ଆପଣମାନେ ଫୋନ୍‌ପେ ନେ ବି ଅଲଗା ଲୋକକେ ବି ପଠେଇ ପାରବେ। ତ ଆପଣମାନେ ପେମେଣ୍ଟ କରିଦେଇକି ଆକାଉଣ୍ଟ ଖୋଲିଦେବେ, ଆର୍ ତାପରେ ଆପଣମାନେ ପଇସାକେ ୱିଡ୍ରାଲ୍ କରିଦେଲେ ବି ହେଇଯିବା, କୌଣସି ଅସୁବିଧା ନାଇଁ ନା। ତ ସେପାରେଟ୍ ଇ ଭଳିଆ ଆପଣମାନେ ଆକାଉଣ୍ଟ କରନ୍। ଆର୍ ଗୁଟେ କଥା ମନେ ରଖନ୍ତୁ, ଆପଣମାନେ ଯେନ୍ ଫୋନ୍‌ପେ ଖୋଲିଛନ୍ ଯେନ୍ ନମ୍ବରରେ, ସେ ନମ୍ବରରେ ହିଁ ଆପଣମାନେ ଆକାଉଣ୍ଟ ଖୋଲିବେ ବୋଇଲେ ଆପଣଙ୍କର ଜଲ୍ଦି, ଆପଣମାନେ ଯେତେବେଲେ ଆକାଉଣ୍ଟ କରୁଛନ୍, ପେମେଣ୍ଟ କରୁଛନ୍, ସେ ସମୟରେ ଆପଣମାନେ ପେମେଣ୍ଟ କରିପାରବେ। ତ ଏଇ ହିସାବେ ଆପଣମାନେ କରନ୍। ତ ସେଥିଲାଗି ଆପଣମାନେ ବହୁତ ସାରା କମେଣ୍ଟ ହଉଥିଲା, ଭାଇ, ଆମେ ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କ ଖୋଲା ବେଲେ ଆମକେ ବହୁତ ଅସୁବିଧା ହଉଥିଲା ବୋଲିକରି। ତ ସେଥିଲାଗି ମୁଇଁ ଏଇ ଭିଡ଼ିଓଟା ବନେଇଦେଲି ଆଉ ଥରେ ଆପଣଙ୍କର ଲାଗି ସୁବିଧା ହେବା ଲାଗି। ତ ଆଶା କରୁଛେଁ ଆପଣକେ ନିହାତି ଭାବରେ ଭଲ୍ ଲାଗିଥିବା। ଆର୍ ଯେତ୍କି ବି ଆମର ଅନଲାଇନ୍ ଦୁକାନ ମାନେ ଖୋଲିଛନ୍, ଯେତ୍କି ବି CSC centre ଆଜ୍ଞା ମାନେ ଅଛନ୍, ସମସ୍ତେ ଇ ଭଳିଆଟା ଭିଡ଼ିଓକେ ସେୟାର କରିଦିଅନ୍। ଆର୍ ସମସ୍ତେ ଗୋଟେ ଗୋଟେ ପର୍ସନାଲ୍ ଏୟାରଟେଲ୍ ପେମେଣ୍ଟ ଆକାଉଣ୍ଟ ଖୋଲିଥନ୍ ଆଜ୍ଞା, ଆପଣଙ୍କର ଲାଗି ସେପାରେଟ୍ କରୁଛେଁ। ଆର୍ ଯେନ୍ QR code ଆପଣ ଦୁକାନରେ ଲଗେଇଛନ୍, ସେ QR code ମାନେ କାଢ଼ି ଦିଅନ୍, କେବଳ ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କରେ ହିଁ ଆପଣମାନେ ପେମେଣ୍ଟ କରନ୍। କାଁ ଯେ ଦିନକେ ଦିନ ଆଜିକାଲି ଅଲଗା ଜାଗାନୁ ସେ ଗେମ୍ ଖେଲିକରି ପଇସା ଆଣିଥିବା, ଲାଷ୍ଟକେ ଆପଣକେ ପେମେଣ୍ଟ କରିଦେଲେ ଆପଣଙ୍କର ମେନ୍ ଆକାଉଣ୍ଟ ଫ୍ରିଜ୍ ହେଇଯିବା। ତ ଆପଣ କିଏ ହଇରାଣ ହେବା? ଆପଣମାନେ ହଇରାଣ ହେବେ। ତ ସେଥିଲାଗି ଆମକେ ଅପସନାଲ୍ ଗୋଟେ ଆକାଉଣ୍ଟକେ ଖୋଲିଥିବା, ରଖିଥିବା କଥା। ତ ଆପଣଙ୍କର ଭଲ୍ ଲାଗି ମୁଇଁ କହୁଛେ ଆଜ୍ଞା, କାଁ ଯେ ଯେହେତୁ ଆମେ ଇ ଭଳିଆ କାରବାରଟା କରୁଛୁଁ, ତ ସେଥିଲାଗି ମୁଇଁ ଆପଣଙ୍କୁ କହୁଛେ। କାଁ ଯେ ସବୁବେଲେ ସୁରକ୍ଷିତ ରହେବା ଲାଗି ଆମର ଇ ଚ୍ୟାନେଲ୍ ଆପଣମାନେ ଦେଖୁଥିବେ, ସବୁବେଲେ ସଠିକ୍ ଇନଫର୍ମେସନ୍ ଆଉ ଭଲ୍ ଭଲ୍ ଜିନିଷ୍ ହିଁ ଆପଣମାନେ ଶିଖବାର୍ ଲାଗି ପାଇପାରବେ ଆଜ୍ଞା।